ରାସନ କାର୍ଡକେ ନେଇକରି ଇହାଦେ ଗୁଟେ ବହୁତ ବଡ଼ ଅପଡେଟ୍ ଆସିଛେ। ଅପଡେଟ୍ଟା ଇଟା ଯେ ଆପଣମାନେ ଜାଣିଥିବେ, ଯେତେବେଲେ ଆପଣ ରାସନ ଆନବାର୍ ଲାଗି ଆପଣଙ୍କର ପଞ୍ଚାୟତକେ ଯାଏସନ୍, ତ ସେ ପାଖେ ଡିଲର କାଣା କରସି, ଆପଣଙ୍କର ରାସନ କାର୍ଡ ଦେଖସି ଆଉ ନମ୍ବର ଦେସି। ଦେଇ ସାରଲା ପରେ କାଣା ହେସି କି ଆପଣକେ ଆଙ୍ଗ୍ଠି ଚିହ୍ନା ଦେବାକେ ପଡ଼ିଥିସି ତାଙ୍କର ଫିଙ୍ଗର ସ୍କାନର ଡିଭାଇସରେ। ଡିଭାଇସରେ ଦେଲା ପରେ ଆପଣଙ୍କର ଆଙ୍ଗ୍ଠି ଚିହ୍ନାକେ ସ୍କାନ୍ କରସି, ସ୍କାନ୍ କଲା ପରେ ଆପଣକେ ଚାଉଲ ଦି ଦିଆଯାଏସି। ତ କାଣା ହେସି, କେତେ ଲୋକଙ୍କର ଆଙ୍ଗ୍ଠି ଚିହ୍ନା ସେ ସମୟାନେ ଯେନ୍ଟା କି ଭେରିଫାଏ କରି ନାଇଁ ପାରେ, ସେଟା ଫେଚ୍ କରି ନାଇଁ ପାରେ, କାଏଁ ଯେ କେତେ ଲୋକର ଆଙ୍ଗ୍ଠି କଟି ଯାଇଥିସି, କେତେ ଲୋକ୍ କାମ୍ କବାର୍ କରିଥିସନ୍, କେତେ ଲୋକର ଆଙ୍ଗ୍ଠି ଥଣ୍ଡା ଦିନେ ସିକଡ଼ି ଯାଇଥିସି, କେତେ ଦିନ କାଣା କାଣା ହେଇଯାଇଥିସି। ତ ସେଥିର୍ ଲାଗି ହୋଇ ନାଇଁ ପାରବା, ସର୍ଭର ଡାଉନ୍ ଥିବାର ଯୋଗୁଁ ବି ହେଇ ନାଇଁ ପାରିଥାଏ। ତ ସେଟାକେ ଦେଖିକରି ଇହାଦେ ଆଖି ଆଗନେ ରଖିକରି ସରକାର ଗୁଟେ ନୂଆ ନିୟମ ଆନବାକେ ଯାଉଛନ୍, ଯେନ୍ ନିୟମ ଦ୍ୱାରା କି ସବୁ ଲୋକ୍ ରାସନ ପାଇପାରବେ, କିଏ ବି ଭୋକେ ନାଇଁ ରହେବା ବୋଲିକରି ସେ କହିଛନ୍। ତ ତାଙ୍କର ଅପଡେଟ୍ଟା ବା ତାଙ୍କର ନୂଆ ନିୟମଟା ଇଟା ଯେ ଇହାଦେ ଆପଣମାନଙ୍କର ଯଦି ଫିଙ୍ଗର ସ୍କାନ୍ ହେଇ ନାଇଁ ପାରୁଛେ ବା ଆପଣଙ୍କର କିଏ ଯାଇଛନ୍ ରାସନ ଧରିକରି ଆଉ ସେଥିରେ ମୋବାଇଲ ନମ୍ବର ଲିଙ୍କ୍ ଅଛେ ବେଲେ ସେ ମୋବାଇଲ ନମ୍ବରରେ କାଣା କରବେ ନା, ସେ ଡିଭାଇସରେ ମୋବାଇଲ ନମ୍ବର ଏଣ୍ଟର କରବେ। ମୋବାଇଲ ନମ୍ବର ଏଣ୍ଟର କଲା ପରେ ସେଥିରେ ଗୁଟେ OTP ଆସବା, OTPକେ ଦେଇକରି ଆପଣମାନେ ରାସନ ଆନି ପାରବେ। ମାନେ ଆପଣଙ୍କର କକାର ପୋ ହୋ କି ବବାର ପୋ ହୋ କି ମାମୁର ପୋ ହୋ, ଯିଏ ବି ମୋବାଇଲ ଧରିକରି ଯିଛେ ବେଲେ ସେଠାନେ ତମକେ ସେ OTP submit କରି କରି ସେ ରାସନଟା ଆନି ପାରବା। ଇହାଦେ ସେ ସଦସ୍ୟ ନାଇଁ ଗଲେ ବି ରାସନଟା ଆନି ପାରବା। ତ ସହରାଞ୍ଚଳନେ ଯଦି ଆପଣମାନେ ଦୋକାନରୁ, ଡିଲରରୁ ନଉଛନ୍ ବା ତ ସେଠାନେ ବି ସେଟା ହେଇପାରବା। ଯଦି ଆପଣ ଗ୍ରାମାଞ୍ଚଳରେ ପଞ୍ଚାୟତରୁ ବି ନଉଛନ୍, ସେ ସମୟରେ ବି ଇଟା କାମ ଦେଇପାରବା। ତ ଇ ଅପଡେଟ୍ଟା କେନ୍ତା ଲାଗୁଛେ? ଇ ଅପଡେଟ୍ଟା ଯେନ୍ ଆସିଛେ ବିନା ଫିଙ୍ଗର ପ୍ରିଣ୍ଟ, ଇଟା ସ୍କାନ୍ ଦ୍ୱାରା, ଇଟା ଠିକ୍ ନା ଭୁଲ? ଆପଣମାନେ ନିହାତି ଭାବରେ କମେଣ୍ଟ କରି କରି ଜଣାବେ। ତ ଆପଣମାନେ ଭାବୁଥିବେ ଯେ ମନମୁଖୀ କହୁଛେ, ତ ଦେଖୁନ୍ ଭାଇ, ଇଟା ମନମୁଖୀ ନାଇଁ କହେବାର୍। ତ ଆପଣମାନେ ଦେଖିପାରୁଥିବେ, ABP ନ୍ୟୁଜ୍ରେ ମଧ୍ୟ ଇଟା ଆସିଛେ। ତ ABP ନ୍ୟୁଜ୍ରେ ଲେଖା ହେଇଛେ, କେତେଟା ରାଜ୍ୟରେ ଷ୍ଟାର୍ଟ ହେଇଗଲା ନା, କାଏଁ ଯେ କି ବହୁତ ଲୋକର ଫିଙ୍ଗର ମାନେ e-KYC କରବା ସମୟାନେ ଠିକ୍ ଠାକ୍ ଆସି ନାଇଥି। ଦେଖୁଥିବେ, ଇହାଦେ ବି e-KYC କରବା ସମୟାନେ କାହାର କାହାରଟା 10-10 ମିନିଟ୍, 15-15 ମିନିଟ୍, 1-1 ଘଣ୍ଟା ବି ଲାଗି ଯାଉଛେ, ଫିଙ୍ଗର ମାନେ ସ୍କାନ୍ ହେଇ ନାଇଁ ପାରବାର୍। ଆଉ କହୁଛନ୍ ଯେ ଇ କେନ୍ତା କରି KYC କରୁଛେ, କେନ୍ତା ହରିଆ ଗୁଟେ ଆସିଗଲା ହୋ, ଇ ବହୁତ ସମୟା କରୁଛେ, ଇ ନାଇଁ ଜାନବାର୍, ସେନ୍ତି ବୋଲିକରି କହୁଛନ୍। ହେଲେ କାଏଁ କରବା, ସେ ବି ସର୍ଭର ଡାଉନ୍, ଆଉ ଯେନ୍ ଫେଚିଂ କରୁଛେ, ଯେନ୍ ଡାଟାଟାକେ ଫେଚ୍ କରୁଛେ, ଫେଚ୍ କରି ସାରଲା ପରେ ସେଟାକେ ଭେରିଫାଏ କରୁଛେ, ସେଥିର୍ ଲାଗି ଏଟା ହିଁ ଟାଇମ୍ ଲାଗୁଛେ, ଇଣ୍ଟରନେଟ୍ ପ୍ରୋବ୍ଲେମ୍। ଆଉ ଏଟା ହିଁ ସରକାର କରିଛନ୍। ତ ଇତାର ଦ୍ୱାରା ଲୋକମାନେ ଉପକୃତ ହେଇପାରବେ କି? ନିହାତି ଭାବରେ କମେଣ୍ଟ କରି କରି ଜଣାବେ। ଇଟା ଥିଲା ଗୋଟେ ଛୋଟିଆ ଅପଡେଟ୍। I Hope କି ଆପଣମାନେ ବୁଝିପାରୁଥିବେ। ତ ଯଦି ଭିଡ଼ିଓଟା ଭଲ ଲାଗିଛେ ତ ଭିଡ଼ିଓ ଗୋଟେ ଲାଇକ୍ କରିଦେବେ, ଚ୍ୟାନେଲଟାକେ ସବସ୍କ୍ରାଇବ୍ କରିନେ ବେଲ୍ ଆଇକନ୍ ଉପରେ କ୍ଲିକ୍ କରି କରି ଅଲ୍ ନୋଟିଫିକେସନ୍ ଉପରେ କ୍ଲିକ୍ କରିଦେବେ। ଆଜର ଲାଗି ଏତ୍କି ରହୁଛେ। ଟେକ୍ କେୟାର ଆଣ୍ଡ ବାଏ। ଜୟ ହିନ୍ଦ।